ଖରା ରେ ଖରା, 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 ଖରା। ଇଟା ମାନେ କାଣା କରୁଛନ୍ ଇଆଡ଼େ ଦେଖ। ହଇରେ ଭୋକୁଏ, ଏଟା ବାଢ଼ୁନ୍ ଥି ବନ୍ଧାସନ୍। ହେ ତଲଟା କାଢ଼ି ଦେ, ହେଟା ମୁଇଁ ବନ୍ଧେଇ ଦେମି ନା ବାଢ଼ୁନ୍ ଥି। ରହିତା। ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ଜୁହାର। ଜୟ ମା ସମଲେଇ। ସମସ୍ତେ ଭଲ୍ ଥିବେ, ମୋବାଇଲ୍ ଦେଖିଲେ ପଲେଇ ଆସି। ଆମେ ବି ଭଲ୍ ଅଛୁଁ। ମୁଇଁ ମିତା, ଆମର ଚ୍ୟାନେଲ୍ ମିତା ସୋନପୁର ଭ୍ଲଗ୍‌କେ ଆପଣମାନେ ସ୍ୱାଗତ କରୁଛେଁ। ଇଆଡ଼େ ଇଟା ମାନେ ଲାଗି ପାଗି କରି କିନି କୁଲର୍ ସଫା କରୁଛନ୍। କାରଣ କିନି ଯେନ୍ ଖରା ହଉଛେ କି ତ ଆପଣମାନେ ଜାନୁଥିବେ। ଆର୍ ଏବେ ଟାଇମ୍ 10:30। ତ ସେ କୁଲର୍ ନିକେ ହେନ୍ତା ଚଲୁଥିଲା। ସେଥି ନିକେ ମୋଟର୍ ନି ଲଗା ହେଇଛି, ହେଲେ ଫିର୍ ବି ଥଣ୍ଡା ପବନ ଦଉଥିଲା। ୟା 2-4 ଦିନ ହେଇଗଲାନ କି ଗରମ ପବନ ବାହାରୁଛି, ତ ସେଥି ମୋଟର୍ ଲଗା ହେବା, ପାଇପ୍ ଲାଗିଛେ ନା। ତ ଇଟା ମାନେ କବାଟ ଦିଆ ହେଇଛି। ମୁଇଁ ସିଲଉଥିନି, ସରିଛେ, ଏବେକା ଭିଡ଼ିଓ ଟିକେ ଏଡିଟ୍ କରମି, ଆର୍ ତାର୍ ପରେ କାମ କରମି। ଦୁଇଟା ବ୍ଲାଉଜ୍ ମୁଇଁ ସିଲେଇ ଦେଇଛେଁ, ଗୁଟେ ଫୁଲ୍, ଗୁଟେ ଅଧା। ମୁହଁର ଯତନ ନେନା କି ଦିହର ଯତନ ନେନା, କାଁ କରବ? ଏଟା ଟିକେ ଝାଡ଼ି ଦେସି, ମଟର ଆଣିଛନ୍ କି ଲଗାବେ। ଦେଖ, ଗାଲି ଦଉଛନ୍। ତ ଇଟା ନିକେ କୁଲର୍‌କେ ଟିକେ ସଫା କରରେ ଛୁଆମାନେ ବୋଲେ ସେମାନେ ନିକେ ଲଡ଼ି ପଶୁଛନ୍ ବୋଲନୁ। ସେ ବୋଲଛେ ତୁଇ ନାଇଁ ଜାନବାର୍, ସେ ବୋଲଛେ ତୁଇ ନାଇଁ ଜାନବାର୍, ବେଲେ ଥେଇ ଦିଅରେ, ମୁଇଁ ସଫା କରମି ବୋଇନି। ଏକ୍ଚୁଆଲି ମୁଇଁ ସିଲଉଥିନି କିନି ବେଲେ ତାର୍ ବାପା ଆସିଥିଲେ ବେଲେ କିନି ସେମାନେ କହିଲେ ଇଟାକେ କୁଲର୍‌କେ ସଫା କରୁଥ, ମୁଇଁ ମଟର୍ ଆନିଦେଇକିରି ଆଏସି, ଲଗେଇଦେମି ବୋଲୁଥିଲେ। ଏକ୍ଚୁଆଲି ନିକେ କୁଲର୍ ନିକେ ଏନ୍ତା ପ୍ଲାଷ୍ଟିକ୍‌ରଟା କିନି ବେଲେ ଥଣ୍ଡା ପବନ ଦଉଥିଲା ନ ବୋଲନୁ। ଇଟା ଯେନ୍ 4-5 ଦିନ ହେଲାନ ଯେନ୍ ଗରମ ପବନ ନାଇଁ ଆସୁଛେ, ସେଥିର୍ଲାଗି ବୋଲି ଇଟା ଗରମ ନାଇଁ ଲାଗୁଛେ, ତ ସେଥିର୍ଲାଗି ବୋଲିକିରି ଗରମ ପବନ ବାହାରୁଥିଲା ବେଲେ କିନି ସେଥି ମଟର୍ ଟିକେ ଲଗେଇ ପକାମା ବୋଲଛେ। ମଟର୍ ଲାଗିଥିଲା ଏକ୍ଚୁଆଲି, ସେ ମଟର୍ କିନି ଚଲୁଛେ କି ନି ଚଲୁଛେ ବୋଲି ଆମେ ଟ୍ରାଏଲ୍ ନି ମାରିନୁ, ଆର୍ ଫିର୍ ନୂଆ ମଟର୍ ଗୁଟେ ଘିନି ଆନିଛୁଁ, ସେ ମଟର୍ ଦେଖିଲା ବେଲେ ଚଲୁଥିଲା। ତ ହେନ୍ତା ବୋଲନୁ। ତ ଇ କୁଲର୍‌ରେ ନିକେ ଥଣ୍ଡା ପବନ କିନି ଭଲ୍ ବାହାରସି, ତାର୍ ମାନେ ବେଶୀ ତାର୍ ହିସାବେ ଖରା କଲା କିନି ବେଲେ ଥଣ୍ଡା ପବନ ବାହାରିସି। ପ୍ଲାଷ୍ଟିକ୍‌ଟା ଯେହେତୁ, ଟିନ୍‌ରଟା ଟିକେ ନିକେ ଝୋ ମାରଲା ଲେଖେ ଲାଗ୍ସି। ତ ସେଥିର୍ଲାଗି ଇଥି ନାଇଁ ଲଗଉଥିଲୁ, ଥଣ୍ଡା ପବନ ବାହାରୁଥିଲା ବେଲେ ଇଥର ଲଗାମୁ ବୋଲି କହୁଛୁଁ। ଇଟା ଛୁଆମାନେ ଲଗାସନ୍ କିନି ସେଠାନେ। ତ ସେଟାକେ ଫାପରି ଫୁପରା ଦେନୁ ଯେହିଁ ତେହିଁ କିରି, ଆର୍ ମୁଇଁ ସେଥିର୍ ଯେନ୍ କୁଟି କେଚରା ଥିଲା ଏଟା ନିକେ ସଫା କରିଦେସି। ଆରୁ ଯେନ୍ ଖରା ହଉଛେ ଯେ ତ ମତେ ଲାଗୁଛେ ନିକେ ଯେନ୍ ହିସାବେ ଖରା କଲାନ ନିକେ, କିଏ ଜାନେ ମନୁଷ୍ ଜୀବନ୍ ଆରୁ କିଏ ଜାନେ ରହେବା କି କିଛି ବୋଲି ଲାଗିଯାଉଛେ। ପାଗଲ୍ ହେଇଯିବ ଯେନ୍ତା ଖରା ଯେ ହେ କି ନି, ଘରେ ରହ ଲେଖେ ବି ନାଇଁ ଲାଗ୍ବାର୍ କି ବାହାରେ ରହ ଲେଖେ ବି ନାଇଁ ଲାଗ୍ବାର୍। ମା ଗୋ, ଗହତ ବୋଲି ଗହତ କେଁ। ତ ଇଟା ପୁଟଲ୍ ଆରୁ ଆଲୁ ଯେନ୍ଟା କି ମୁଇଁ ତରକାରୀ କରମି, ତରକାରୀ ବୋଇଲେ ସନ୍ତଲିମି, ଆରୁ ଇଟା ବାଇଗନ୍ ଯେନ୍ଟା କି ପୁଡ଼ାମି ଆର୍ ଚିଟକିମି। ପଖାଲ୍ ଭାତ୍ ଟିକେ କରିଛେଁ। ଆରୁ ଯେନ୍ତା ଲାଗୁଛେ ଯେ ନେଇକେଁ ମୁଇଁ ନିକେଁ ରନ୍ଧା ବଢ଼ା ସରଲେ ଯାଇକିରି ଗାଧୁଛେଁ ମୁଇଁ, ଯେନ୍ତା ହେଲେ ହଉ, ଜୁଗଲେ ଜୁଗୁ, ନେଇ ଜୁଗଲେ ନେଇ ଜୁଗୁ ବୋଲିକିରି ନିକେଁ। ଆର୍ ଇଟା ମାନେ ଦେଖ ତ, ହେଟା ଟିଭି ଦେଖିକିରି ଯେନ୍ତା ହଉଥିଲେ ଯେ ଅଡ଼ୁଆଟା। ଆରୁ ନିକେଁ ରନ୍ଧା କ୍ୱାର୍ଟରକେ ଢୁକି ଯିବ କି ନି, କେନେ ଝାଲ ଅଛେ ଯେ ବୁଆ ନାଇଁ କହନ। ଏକ୍ଚୁଆଲି ନିକେଁ ସାଧା କ୍ୱାର୍ଟର ମାନେ ତ ଗରମ ଲାଗି ଯାଉଛେ, ରନ୍ଧା କ୍ୱାର୍ଟରରେ ତ ଗ୍ୟାସ୍ ଜଲୁଛେ, ରନ୍ଧା ବଢ଼ା ହଉଛେ, ଯେନ୍ତା କଲେ ବି ସେ ଘରଟା ପୁରା ଗରମ ଲାଗି ଯାଉଥିସି। ତ ସେଥିର୍ଲାଗି ନିକେଁ ମୁଇଁ ରାନ୍ଧି ସାରଲେ ଗାଧୁଛେଁ ନ। ଆର୍ ଇଟା ଦେଖ, ଏମାନକେ କୁଲର୍ ଥି ନିକେଁ ବସ୍ତା ଲଗେଇଛନ୍। ବେନାଚରେ ଲାଗିଛେ ଭିତରେ, ହେଲେ ବସ୍ତା ଦେଇଛନ୍ ବୋଲନୁ ପାଏନ୍ ନାଇଁ ଗଲବାନ ବୋଲି। ଆର୍ ଇଟା ବୁଦ୍ଧି ଦେଖ, ସେ ପାଏନ୍ ମଟରର ସୁଇଚ୍ ଖରାପ ହେଇଯାଇଥିଲା ବେଲେ କିନି ସେ ବୋର୍ଡରେ ଲାଗ୍ସି ସୁଇଚ୍‌କେ ଲଗେଇ ଦେଇଛନ୍। ତାର୍ ମାନେ ଏଥିଟା ସେଥି, ସେଥିଟା ସେଥି କରବାର୍ ଲାଗି ନିକେ ଆଘୁନ ବେଲେ ନି ଥିଲା ବେଲେ ଆଡ଼ଜଷ୍ଟ କରିଦିଅ ସବୁ କିଛି ବେଲେ ଭଲିଆ ଚଲେ। ତ ଇଆଡ଼େ ନିକେ ଇଟା ମୁଇଁ ପୁଟଲ୍‌କେ ଆର୍ ଆଲୁକେ ପହେଲା ଭାଜିଦେନି। ପହେଲା ତ ଆଲୁକେ ଭାଜନି, ତାର୍ ପରେ ଆଲୁ ଟିକେ ହେଲାକେ ତାର୍ ପଛେ ପୁଟଲ୍‌କେ ଲଗେଇକରି ଭାଜନି। ଆଉ ଇଟା ରଖିଛେଁ ମୁଇଁ ପିଆଜ୍ ଆର୍ ପାତଲ୍ ଘଣ୍ଟା, ଲେସୁନ୍ ଆର୍ ମିର୍ଚା କରି ମୁଇଁ ଇଟାକେ ବାଟିଛେଁ, ତାର୍ ମାନେ ଚଟନି ବୋଲ, ଯେନ୍ଟାକି ଖଡିମି ହେତିନ ପୁଟଲ୍ ଲଗାମି ସେଥି। ପିଆଜ୍ ଭାଜି ସାରଲା ପରେ ନିକେ ସେଟାକେ ଦେଇକରି ଭାଜି ଦେମି, ଆର୍ ତାର୍ ଉପରେ ନ ସେ ଆଲୁ ପୁଟଲ୍‌କେ ଲଗେଇକରି ସନ୍ତଲି ଦେମି ବୋଲନୁ। ଏନ୍ତା କରି ରାନ୍ଧଲେ ଭଲ୍ ଲାଗ୍ସି। ତ ମୁଇଁ ଏନ୍ତା ସନ୍ତଲି ପକେଇଛେଁ ଆଜିକା। ଆରୁ ସତେ ମତେ କାମ୍ କରବାର୍ କେ ଟିକେ ବି ଇଚ୍ଛା ନାଇଁ ଲାଗବାର୍, କେଁ କରବ? ହେଲେ ଫିର୍ ବି ନିକେ ରାନ୍ଧବାର୍ ବାଢ଼ବାର୍ ପଡ଼୍ସି। ମୋର୍ ହଜବେଣ୍ଡ ନିକେ ତାକର୍ ଡ୍ୟୁଟି ଛାଡ଼ିକିନା ସେମାନେ ଆସିଛନ୍ କୁଲର୍‌ରେ ମଟର୍ ଲଗେଇଦେବାର୍ ଲାଗି। ଯେନ୍ ହିସାବେ ଗରମ୍ ଲାଗୁଛେ ଯେ କାଣା ନିକେ ଛୁଆମାନଙ୍କର୍ କ୍ୱାର୍ଟର୍ ଥି ସେ କୁଲର୍‌ଟା ରହେସି। ତ ଛୁଆମାନକେ ପୁରା ଝାଉଁ ବି ମାରିଦେବା ବୋଇଲେ, ଆର୍ ସେଥିର୍ ଲାଗି ନିକେ ପାଏନ୍ ମଟର୍ ଗୁଟେ ସେଟା ଲଗେଇଦେଲି ଆସିକିରି। ତ ଇଟା ହେଇଗଲାନ, ଏଥି ଲଗେଇଦେମି ମୁଇଁ ଏବେକା ସବୁ କିଛି। ଆର୍ ମତେ ଆଜକା ଭଏସ୍ ଓଭର୍ ଦେଲା ବେଲେ ନି ଭଲ୍ ନାଇଁ ଲାଗବାର୍, କେନ୍ତା ହେଲା ଯେ କେଜାନେ। ମୋର୍ ବହୁତ୍ ସାରା କାମ୍ ଅଛେ, ଛାଡ଼ିକିରି ଭଏସ୍ ଓଭର୍ ଦେଇଯାଇଛେଁ, ସେଥିର୍ ଲାଗି ଟେନସନ୍ରେ ଲାଗୁଛେ, ବଲନୁ ଟେନସନ୍ ଲାଗୁଛେ। ତ ହେଇଗଲା ମୋର୍ ତରକାରୀ। ଆର୍ ଏବେ ଦେଖ, ସନ୍ଧ୍ୟା ହେଇଯାଇଥିଲାନ, ମୁଇଁ କିଛି ଭିଡ଼ିଓ ନି ବନାଲି। ସନ୍ଧ୍ୟା ଇରା ସେ ତରକାରୀ ହେଇ ସାରିଲା ପରେ ବଲନୁ ବହୁତ ସାରା କାମ୍ ଥିଲା, ତ ମୁଇଁ କିଛି ଭିଡ଼ିଓ ନି ବନାଲିନ। ଏବେ ସନ୍ଧ୍ୟା ହେଇଯାଇଛେ, ଏବେ ଟିକେ ମୁଇଁ ଫୁରସତ୍ ଅଛେଁ ବଲନୁ। ଫିର୍ ବି 6:30, 7 ବାଜୁଥିଲାନ, ଛୁଆମାନେ ନିକେ ବାର୍ଥଡେ ଘର୍ ଯିବାର୍ ଲାଗି ଇଟା ବାହାରୁଥିଲେ, କାରଣ କି ନି ତଲର୍ ଯେନ୍ ଘର୍ ଗୁଟେ ରହେସନ୍, ଭଡ଼ା ରହେସନ୍, ସେ ଘରର୍ ବାବୁର ବର୍ଥଡେ ଅଛେ। ତ ଇମାନେ ସବୁ ଇଟା ଆସ୍ବ ବୋଲିକିରି କହିଥିଲେ ଇମାନକେ ବେଲେ ଇମାନେ ବି ଇଟା ଯିବାର୍ ଲାଗି ବାହାରିଛନ୍। ଆର୍ ମତେ ଭଲ୍ ନାଇଁ ଲାଗୁଥିଲା ଆଜକା ମୋର୍ ଖାଇବାର୍ ଭୁରକୁଟି ଦେଖ, କୁକୁର୍ ଲେଖେ ଖାଉଛନ୍। ଆରୁ ଇଟା ଇମାନେ ଆନିକିରି ଆସ୍ଲେ ଚିକେନ୍। ତ ମୁଇଁ କାଣା ଆନିଛ ବୋଇଲି, ତ ଚିକେନ୍ ବୋଇଲେ, ତ ରାନ୍ଧିଦେବ ଟିକେ ବୋଇନି ବେଲେ, ନାଇଁ ବୁଆ, ମୁଇଁ ଆଜ୍ ନାଇଁ ରାନ୍ଧେ, ମତେ ଆଜ୍ ପୁରା ଗରମ୍ ଲାଗିଯାଉଛେ ବୋଲୁଥିଲେ। ତ ମତେ ଭଲ୍ ନି ଲାଗ୍ବାର୍, ରାନ୍ଧିଦେବ ବୋଇଲି, ତ ସେମାନେ ମତେ ବି ଭଲ୍ ନି ଲାଗ୍ବାର୍। ଏକ୍ଚୁଆଲି ସେମାନଙ୍କର୍ ଦେହ ଖରାପ୍ ଅଛେ ବୋଲନୁ, ସେମାନେ ଟୁ ହେଇଯାଉଛନ୍। ତ ସେଥିର୍ ଲାଗି କିନି ମୁଇଁ ନାଇଁ ପାରେ ବାବୁ, ତମେ ରାନ୍ଧବାର୍ ଅଛେ ରାନ୍ଧ ବୋଇଲେ। ବେଲେ ଥେଇ ଦିଅ, ଏନ୍ତା ସେ ଯେନ୍ତା କଲେ ବି ତ ମତେ ରାନ୍ଧବାର୍ ପଡ଼ବା, ସେଥିର୍ ଲାଗି ନିକେ ମୁଇଁ ଯାଏସି ରାନ୍ଧି ପକାମି ବୋଇନି। ମୋବାଇଲ ଟିକେ ଘିନବ ବୋଲ ବାପା, ସେ ମୋବାଇଲଟା। ଯଦି ବାପ ଝି ମିଶିକିନା। ଅଲଗା ଘିନବ ପରେ। ମୁଇଁ ତ, ମୁଇଁ 40,000 ଦେବି। ମୁଇଁ ମେଟ୍ରିକ ସରିଲେ ଘିନବ ହେ ବାପା। ଆପଲ୍ 70-80 ହଜାର ଟଙ୍କା। ହେଥିର୍ ଲାଗି ତ ବୋଲଛେଁ। 40 ଆର୍ 40 କରିଦେଲେ ନି ହୁଏ। ମୁଇଁ କେତେଟା ଗୋଟେ ଘିନିବି ଜାଣିଛୁ? ଟଙ୍କା 5000 ଦେବି ପୁତା, ସେ କିପ୍ୟାଡ୍ ଗୋଟେ ଘିନିବି। ଇନୁ ଘରକେ ଗଲେ କିପ୍ୟାଡ୍ ଗୋଟେ ଘିନିବି। ମୋବାଇଲ। ହେ, ଆଉ ଗୋଟେ କେନ୍ ଗଲା ନୁ, ହେନ୍ତାଟା ଗୋଟେ ଧରିଥିଲେ ଯେ। ମୋ ବାବା, ମୋର୍ ଦାଦାକେ ମୋବାଇଲ ଦେଇଦେବା, ମୋର୍ ଦାଦାଟା ତୁମେ ଅଲି ତ। ଛୋଟଟା ଗୋଟେ ଘିନିବି ରେ, ଆପୁର ଜିନିଷ ଆଣିବି, ନାଇଁ। ତୋର ବାପାର ମୋବାଇଲ ମୁଇଁ ଧରମି ଦୁଇଟା, କାହିଁକି କି ପଇସା ଅଛି? ମମି ଗୋ, ମମି, ଗୋଟେ ଦେଇ ଭିଡ଼ିଓ ବନାବା, ଗୋଟେ ଦେଇ କରବା। ଆଉ ଗୋଟେ ଦେଇ ସପ୍ସିରେ ଅର୍ଡର କରବ। ଭିଡ଼ିଓ ବନାଇବା ଖାଲି ଗୋଟେ ମୋବାଇଲ ତୁଇ ନବ। ତୋର ବା ଆକାଉଣ୍ଟ ମତେ ଦେ, ପାସୱାର୍ଡ ନି କହବା କେତେ। ଇ ବାଟେ ବି ଛିଙ୍ଗଲି ଦେମି କା, ମୁଇଁ ହେତେ ବି ମୁଟିଟା ନେଇ ସେ ଚପଲ ମାରିକି ଗଲି। ତୁଇ ପାରଲୁ କି ନି ରେ? ତୁଇ ପାରୁଛୁ କି ନି? ମୁଇଁ ଦେଖସି। ପଲେଇ ଆଲୁ। ରାସ୍ତା ନି ଦେବାର୍, ରାସ୍ତା ନେ କିନି କୁଲରକେ ରଖି ଦେଇଛନ୍। ର ରେ ବାବୁ, ମତେ ଭଲ୍ ନି ଲାଗବାର୍ ରେ। ମୋର୍ ମୋବାଇଲରେ ଆକ୍ସିଡେଣ୍ଟ ହେଇଗଲାନ, କାଥି ପିଟି ହେଇଗଲାନ। ଚିକେନ ବନାମି, ରୁଟି ନି ବନାମି ଆଜକା, ଭାତ ଖାଇବ ବୋଲଛେ। ଯେତେ ବେଲେ ବି ନି ଛାଡ଼ବାର ବୁଆ। ଏଟା ମାନେ ଦେଖ, ଭଣ୍ଟା ହେଇଥିନି ମୁଇଁ ଯେ, ସବେ ଭଣ୍ଟା ହେଇଥିଲେ। ମୁଇଁ ଘରକେ ଆଇନି, ସବ୍ ପଛେ ପଛେ ପଲେଇଛନ୍। ଏଇ! ଇନେ କିନି ଏନ୍ତା ରଖିକିରି ରାନ୍ଧି ନାଇଁ ହୁଏ, କାରଣ କିନି କେନ୍ତା ହେଲା ଯେ ମୋର୍ ଫୋନ୍ ଝଲ୍ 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 ଦିଶୁଛି। ହଁ, ଏଇଛେନ୍ ଥୋଡ଼ା ବହୁତ ଭଲ୍ ଦିଶଲା। ଇ ବାଟେ ଲାଇଟ୍ ଅଛେ ଯେ ଭଲ୍ ଦିଶୁଛି, ଇଆଡ଼େ ଅନ୍ଧାର ଦିଶୁଛି। ତ ରାନ୍ଧଲା ଜାଗା ଥି ଲାଇଟ୍ ହେବା ବୋଲନୁ, ଆଡ଼ଜଷ୍ଟ କରି ଲାଇଟ୍ ଦରକାର ନି କରେ, ମୋବାଇଲରେ ଏକା ହେବା। ହେଲେ ନି ମୁଇଁ କେତେ ଅଥା ହେମି ଆର୍ ସେଟା ଷ୍ଟାଣ୍ଡକେ ଲଗାମି, ନାଇଁ ଲଗା ହେନ, ରାନ୍ଧି ଯାଏସି। ସକାଲେ ତକ୍ ଭଲ୍ ନି ଲାଗଲା, କିଛି ଭିଡ଼ିଓ ନି ବନାଲିନ। ମାଡ଼ ଲଢୁଛନ୍ ଇ ଦୁଇଟାରେ। एक्चुअली ये क्या पेन है बुआ? ଗରମ ଲାଗୁଛେ। ଟିକେ ଆସେ, ଥଣ୍ଡା ଗରମ ଲାଗୁଛେ। ସେଟା ତ ମୋର ଦିନେ ଏଇଟା ନା ଦେଇଦେନା ମୁଁ। ସକାଲୁ ସକାଲୁ ଆଛନିକେ ଉଠନି ଆରୁ ମୁହଁ ଟିକେ ଆନି ଆର୍ ଧୋଇଦେନି ଯେ ମୋର୍ ମୁହଁର୍ ପୁଡ଼ଲେ ଛାଡ଼ି ଯିବାର୍ ବେଲି ପାନି ହେତ୍କି ଗରମ ଲାଗୁଛେ। ଗରମ ଦିନେ ପରେ ମୁଇଁ ବ୍ରଣ ଛାଡ଼ସି ଗୋ। ନି ଜାନବାର୍ ଗୋ। ମଜା ହେସି। ଦେଇ ହୋ, ରାନ୍ଧି ଯାଏସି। ତ ଇଆଡ଼େ ମସଲା ଟିକେ ମୁଇଁ କଷିଦେଲି। ଆରୁ ଜାନିଛ କେଁ, ମୁଇଁ କିନି କହୁଥିଲି ଆଜିକା କିନି ମୁଇଁ ଝୋଲ୍ କରିକରି ରାନ୍ଧିକିରି ଖାଏମି ବୋଲୁଥିଲି। ତ ମୋର୍ ହଜବେଣ୍ଡ ବୋଇଲେ, ତମେ ଯେନ୍ତା କରି ରାନ୍ଧୁଛ ରାନ୍ଧ, ମୁଇଁ ତ ଖାଏଲେ ଖାଏମି, ନାଇଁ ହେଲେ ନାଇଁ ବୋଇଲେ। ବୋଇଲେ ହଁ, ମୁଇଁ ଝୋଲ୍ କରମି ବୋଲଛେଁ। ମୋର୍ ହଜବେଣ୍ଡକେ ଟିକେ ଝୋଲ୍ରଟା ଭଲ୍ ନାଇଁ ଲାଗେ, ହେଲେ ମତେ କିନି ଝୋଲ୍ ଭଲ୍ ଲାଗ୍ସି, ସତ୍ କଥା କହେଲେ ହେବା। ତ ମାଂସକେ ମୁଇଁ ଆଜ୍ ପୁରା ଝୋଲ୍ କରି ରାନ୍ଧମି। ଆରୁ ଇଟା ମସଲା କଷି ହେଇ ସାରିଲା ପରେ ତ ମାଂସକେ ଲଗେଇଦେଲି, ସେଟା ଟିକେ କଷିଦେମି ବୋଲନୁ। ଆରୁ ଜାନିଛ କେଁ, ଗହଦର ଲାଗି କିନି ସବକିରି ଦିହେଁ ପାଏନ୍ ଏନ୍ତା ବିଗିଡ଼ି ଯାଉଛେ ଲେଖେ ଲାଗୁଛେ ଖରାର୍ ଲାଗି। ମତେ ପୁରା ଆଜ୍ କେନ୍ତା ଲାଗୁଥିଲା ନାଇଁ କହନ, ଯେନ୍ତା ଲାଗୁଥିଲା କି ମତେ BP ଲୋ ହେଇଯାଉଛେ ତାର୍ ସୁଖେ ଲେଖେ ଲାଗୁଥିଲା। ତ ମୁଇଁ ନିକେ ORS ରଖିଛେଁ, ଆରୁ ORS ପାଏନ୍ ପିଉଛେନ। ଆରୁ ଆପଣମାନେ ବି ଯଦି ବି ହେନ୍ତା ଲାଗ୍ବା ନି, ORS ପାଏନ୍ ପିଇକିନା ଦେଖିବେ, ବହୁତ ଭଲ୍ ଲାଗ୍ସି। ତାର୍ ମାନେ ଦିହେଁ ଯଦି ବି ସାଏଁ ସାଏଁ ଲାଗ୍ଲା ବେଲେ, ମତେ ତ ହେନ୍ତା ଲାଗଲେ ନି, ମୁଇଁ ORS ପାଏନ୍ରେ କାମ୍ ଚଲଉଛେଁ। କାରଣ କି ନି ମତେ ବହୁତ ଟି ସାଏଁ ସାଏଁ ଲାଗ୍ସି ଆରୁ ପୁରା ନାଇଁ କହନ ଉପର୍ ନିଶ୍ୱାସ ଫିକ୍ସି ବଲନୁ। ତ ମାନେ ବାହାରେ ଥିଲେ, ଘର୍ ଭିତରକେ ପଲେଇ ଆସିଲେ ନ, ଇଟା କୁଲର୍ ପଙ୍ଖା ନେଇକିରି ନିକେ ଭଟାନେ ବସିଥିଲେ। ଆରୁ ଟାଇମ୍ ହେଇଥିଲା ନ ନିକେ 9, 9:30 ହେଇଯାଉଥିଲା ନ ଆଜିକା। ନାଇଁ, 9 ବାଜିଥିଲା। ଆର୍ ଇ ତାକ ଘରର୍ ନିକେ ବାର୍ଥଡେ ଆରମ୍ଭ ନାଇଁ ହେଇଥିଲା, ତାଲି ତଲେ କରୁଛନ୍, ଆମକେ ବି ଆସ୍ବ ବୋଲିଥିଲେ। ତ ମୁଇଁ ନିଜେ ନାଇଟି ଗୁଟେ ଲଗେଇଥିଲି ବେଲେ ହେଟା ଯେନ୍ ଦିଶୁଛେ ଯେ ହେନେ କରୁଛନ୍। ଗାଧେଇ ଟିକେ ଯାଏସି ମୁଇଁ। ହେନେ କରୁଛନ୍, ଦେଖି ଜାଣିଛେ। ଦେଖି ଯିବୁ ବୋଲେ। ମୋବାଇଲ୍ କାଁ କରିବୁ? ମନେ। ତ ଇଟା ମାନେ ଛୁଆମାନେ ଯାଇକରି ଆସ୍ଲେ ନ, ଆରୁ ସେମାନେ ଏଟା ନାସ୍ତା ଦେଇଥିଲେ। ତ ଏମାନକେ ଇଠାନେ ଆମେ ଟାକିଥିଲୁ ବୋଲନୁ, ହେଲେ ସବେ ପାରିକେ ଭାତ୍ ଖାଏମୁ ବୋଲିକିରି। ତ ଇଠାନେ ଆମେ ଦୁଇ ମା ଝି ଇଠାନେ ଉଣ୍ଡୁଥିଲୁ, ଆର୍ ଇଟା ମାନେ ଆସ୍ଲେ। ଆମେ ତମକେ ନି ଦଉନ ନା ଗା? ଆମେ ଦି ଦଉଛନ୍। ତମରଟା ହେଟା ହେଇଗଲାନ। ଆମେ ଯେତେ ମାଂସ ରାନ୍ଧିଛେଁ ମୁଇଁ, ଝୋଲ୍ କରିଛେଁ, ପୁରା ଭାତ ସାନି ସାନି ଖାଏମି। ଫେର୍ ମୁଇଁ ଖାଇଦେନି ନା ଗିନାଥି। ଝୋଲ୍ ଟିକେ ଆନିକରି ପିଇଦେନି ନା। ସତେ ନି ଦିଅନ୍ ବୋଲୁଥିବେ ଏ ଦୁଇଟା, ଦେଖ ତ। ଦିଅ ଭାଇ, କାଣା ଆନିଛ ଯେ ଦୁଇଟା? ମିଠା ନି ଖାଏ ରେ, ସିଙ୍ଗଡ଼ା ଦିଅ, କେ ଧରିଛ। ଛୁଆମାନଙ୍କର୍ ମାଗି ମାଗି ଖେଇଦେସି। ପାଏନ୍ ଟିକେ ଆନ୍ ରେ କୁଟୁ ପିଇମା। ପାଏନ୍ ଟିକେ ଆନବୁ ପିଇମା। ଥଣ୍ଡାଟା ଆନ୍। ତ ସିଆଡ଼େ ଛୁଆମାନେ ଖାଇଗଲେ, ଇଆଡ଼େ ମୁଇଁ ଗଲା ଆନ୍ଲି। ପାରିକେ ସବେ କାଢ଼ସୁଁ ଆର୍ ଖାଏସୁଁ ନା ବୋଲନୁ। ଆରୁ ମୁଇଁ ଦେଖୁଛ କେଁ ଏଇଠାନେ ବାଇଗନ୍ ପୋଡ଼ା କରିଥିଲି, ଆରୁ ମାଂସ ଆରୁ ଓଇଲ୍, ଆରୁ ସାମ୍ନାରେ ମୋର୍ ହଜବେଣ୍ଡ ଖାଉଥିଲେ ରୁଟି। ଆରୁ ଚାଲନ୍, ଆଜିର୍ ଭିଡ଼ିଓ ଏଇଠାନେ ଏଣ୍ଡ କରିଛେଁ। ସେତେବେଲେ ତକ୍ ବାଏ ବାଏ, ଆରୁ ନେକ୍ସଟ ଭିଡ଼ିଓରେ ଦେଖା ହେମା ବୋଲନୁ। ଟାଟା।